ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା, ପଣ୍ଡାଷ୍ଟା ବ୍ଲଗ୍କେ ଆପଣଙ୍କୁ ସ୍ୱାଗତ କରୁଛେଁ। ଇହାଦେ ଟାଇମ୍ ହେଇଗଲାନ 7:15, ଆଉ ଉଠିକରି ଗଧା ପଧା ସରିଗଲାନ, ଆଉ ଟିଫିନ୍ ଯାଉଁ କର୍ମା, କାଣା କାଣା କର୍ମା ଯେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ମୂଳରୁ ଶେଷ ତକ୍ ଦେଖୁନ୍ ଭିଡ଼ିଓ। ଭିଡ଼ିଓ ଯଦି ଭଲ୍ ଲାଗେ ଲାଇକ୍ କରବେ, ସେୟାର କରବେ, ଯେନ୍ମାନେ ନୂଆ ଆଇଥିବେ ସବସ୍କ୍ରାଇବ୍ କରବେ। ତ ଇଟା ତ ଗାଏଁ ଯାଇ ଯାଇ ଅଥା ହେଇଗଲୁନ, ବଏଲେ ସବୁ ଯିବାକେ ପଡୁଛେ ଏକା ଇଆଡ଼େ ସିଆଡ଼େ। ତ ଫେର୍ ଅଛେ ତାହେଲେ ଆଉ ଗୁଟେ ବ୍ରତ ଘରଟେ 12 ତାରିଖ, ବଏଲେ ସେଟା ବି ଗଲେ ଯେ, ବଏଲେ ଇଟା ଗାଁର ଖାଲି ଆପଣମାନେ ଭିଡ଼ିଓ ଦେଖିପାରବେ। ତ ଚାଲୁନ୍, ଆଜି ସକାଲୁ କାଣା କାଣା ମୁଇଁ କରୁଛେଁ, ତ ଘରର୍ ବ୍ଲଗ୍ ଟିକେ ବନାମା ଆଜିକା। ବନାମି ବଏଲେ ନି, ଇଆଡ଼େ ସିଆଡ଼େ ଯିବେ ବଏଲେ ହୁଏନି। କାଲି ଯାଇଥିଲୁ ଆମେ ବିନକା ଯାଇଥିଲୁ, ଫେର୍ ମୁନିର୍ ତ ବୋର୍ଡ଼ ସାର୍ଟିଫିକେଟ୍ ଆନି ଯିବାର ଥିଲା ବଏଲେ ଲୋପା ବାପା ଯାଇଥିଲେ, ତାକର୍ ସ୍କୁଲ ଥିଲା ବଏଲେ କେତେ ଛୁଟି ନେବେ ହେନ୍ତା କରି ବଏଲେ ମୁଇଁ ଆର୍ ମୁନି କରି ଯାଇଥିଲୁ ବସ୍ରେ। ବଏଲେ ଗଲେ ସୁବିଧା ହେସି ବୋଲିକରି ପଲେଇ ଗଲୁ। ଆର୍ ନି ଯିବେ ବଏଲେ ନି ହୁଏ, ସବୁଦିନ ସବୁବେଲେ ହେଲେ ଯାଇପାରବେ ବୋଲିକରି କଥାଟେ ବି ନାଇନ। ତ ସେଥିର ଲାଗି ଗଲୁ ମୁନି ମୁଇଁ କରି। ବଏଲେ ଯାଇ ଯାଇ ପୁରା ହଇରାଣ ଲାଗିଗଲାନ ଆଉ ପୁରା ଅଥା ଲାଗୁଛେ। ତ ହେନ୍ତା ଯିବାକେ ହେସି, ଆଉ ବ୍ରତ ଘର୍ ନି ଗଲେ ବି ନି ଚଲେ, ଲୋପା ବାପା ନାଇଁ ଯାନ୍, ମୁଇଁ ଏକା ଯିମି ସେଟା। ତ ସେଥିର ଲାଗି ତ ଆଜି ବ୍ଲଗ୍ଟା ଘରରଟା ବନାମା ଚାଲୁନ୍। କପଡ଼ା ଲତା ଯେ କେତେଟେ ପଡ଼ିଛେ ପୁରା, ସେ ଗାଁ ଗଲାଟା ଯେନ୍ ୱାଲ୍ଟିୟର ଯାଇଥିଲୁ, ସେଥିର୍ ସବୁ ଆନିକରି ଗଦେଇ ଦେଇଥିଲି। ଫେର୍ ଆସିକରି ଇନୁ ସେନ୍କେ ସେନୁ ଇନ୍କେ ହେବାକେ ହେଲା, ଆର୍ ପୁରା ଅଥା ଲାଗଲା, ଦିହି ମୁଡ଼୍ ବି ପେନ୍ ହେଲା କିନି, ହେନ୍ତା ଲାଗ୍ସି ପୁରା କେନ୍କେ ଯଦି ଯିବେ ବଏଲେ। ବଏଲେ ସେଥିର ଲାଗି ନାଇଁ କାଚିନ। ଆଉ ଯାଉଛେଁ ହେଟା ଆଜି ବୁତରେଇ ଦେଇଛେଁ, ଗାଧି ସାରିଲିନ, ଫେର୍ ବି ବୁତରେଇ ଦେଇଛେଁ, କାମ୍ କରି କରି ସିଆଡ଼େ କାଚି ଦେମି। ଆଉ ଲାଇନ୍ ବି ପଲେଇଛେ, ଲାଇନ୍ ଆସ୍ଲେ କାଚି ଦେଲେ ନିକେ ଜଲ୍ଦି ପୁରା ଉଷରି ଯାଏସି। ଆଉ ଖରା ପୁରା ବାଦଲ୍ ବି କରିଛେ, ଖରା କଲେ ନିକେ କପଡ଼ା କାଚି ଦେଲେ ଶୁଖି ଯାଏସି। ଏଭର୍ କପଡ଼ା ଲତା ଗନ୍ଧସି ଯେ ଭଲ୍ ନି ଲାଗେ। ମୁଇଁ ହେନ୍ତା ପଛେ ଗଦେଇ ଦେଇଥିସି ମଇଲାଟା ଯେ ନିକେ, ବର୍ଷା ତାମାନେ ଖରା ହେଲେ ଯେ ମୁଇଁ କାଚସି, ନି ହେଲେ ନି କାଚେ। ବଏଲେ ଆଜି ଯେନ୍ତା ବି ହଉ ହେତେ ଦିନ୍ ହେଇଗଲାନ ପଡ଼ିଛେ, ତ ସେଥିର ଲାଗି ଯାଉଛେଁ କପଡ଼ା ଲତା କାଚ୍ମି। ତ ଚାଲୁନ୍, ଭିଡ଼ିଓରେ ରହୁନ୍, କାଣା କାଣା ଆଜି ଦିନ ଭର୍ କରୁଛେଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ତ ମୁନି ଶୁଇଛେ ତାଲି, ଆଜିକା ନି ଉଠବାର୍, 7:15 ହେଲାନ ଉଠଉଛେଁ। ବଏଲେ କାଲି ଯାଇଥିଲୁ ବଏଲେ ହଇରାଣ ଲାଗଲା କିନି, ସେଥିର ଲାଗି ଟିକେ ଶୁଇ ଦେଇଛେ। ଉଠଲାନ, ଚେତିଛେ, ଉଁ ଉଁ କରୁଛେ ଆର୍ ହେଟା ଉଣ୍ଡିଛେ ଖାଲି। ତ ଏ ମୁନି, ଉଠ ରେ, ଉଠ, ବ୍ରସ୍ ବ୍ରୁସା କରବୁ, ତୋର୍ କରୁନ୍ କରୁନ୍ ଟାଇମ୍ ହେଇଯିବା। ତ ଇଟା ଉଠଉଛେଁ ଇତାକେ। ତ ଟିଫିନ୍ ଇଟା ବନାଲୁନ, ଆଉ ଟାଇମ୍ ବି ହେଇଗଲାନ 8। ଆଜି ବନେଇଛୁଁ ଇଟଲି, ଆଉ ଇଟଲି ପୁରା ଆଜି ପୁରା ସଫ୍ଟ ହେଇଛେ, ପୁରା ବଢ଼ିଆ ହେଇଛେ। ତ ବିରି ଆର୍ ଚାଉଲ୍କେ କଣ୍ଟି କରିଦେଇଥିବେ, ଆଉ ଟିକେ ଦରଦରା କରି ବାଟିବେ ବଏଲେ ବଢ଼ିଆ ହେସି। ଆଉ ଇଟା ଯେ ଚଟନି ବନେଇଦେଲିନ, ଇଟା ହଉଛେ ରାଗ୍ ଚଟନି। ଇଟା ମୁଗଫୁଲି, ନଡ଼ିଆ ଆଉ ତିଆସି ଦାଇଲ୍କେ କରି ଇଟା ବାଟି କରି ପରଝି ଦେଇ ସାରିଲିନ। ଆଉ ହେଥିରେ ବସିଛେ ସାମ୍ବର, ଆଜି ସାମ୍ବର ବନେଇଛେଁ। ତ ସାମ୍ବର ନି ହେବାର୍ ତାଲି ବଏଲେ ସିଟି ମରୁଛେ, ଇହାଦେ ଲାଇନ୍ ଆସ୍ଲାନ ବଏଲେ ଇଟା ବସେଇ ଦେଇଛେଁ, ଆଉ ଟିକେ ହେଲେ ହେଇଯିବାନ। ତ ଇଟା ଆମର୍ ଟିଫିନ୍ ଆଜି ହେଇଗଲାନ। ତାପରେ ଫେର୍ ଟିଫିନ୍ ପତର୍ ସରଲେ ଫେର୍ ରନ୍ଧା ବଢ଼ା ଆଡ଼କେ ଯିମା। ଆରେ, ଆରେ, କୋକୋ। ଏ ରେ କୋକୋ ଆଲା। ଏ ସେଲୁ, ଆ, ଆ। ସେଲୁକେ ଡାକି ଦେ ତ, ଆ ବା। ସେଲୁକେ ଡାକି ଦେ। ଏଇ। ଆ, ଅନୁମାନ ନେଇ ଦେମି, ଅନୁମା। ହେଦେ, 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 ମାମା, ମାମା। ଆ, ଅନୁମାନ ନେଇ ଦେମି। ମାମା ଡାକି। ଇଆଡ଼େ, ଇଆଡ଼େ ଦେ। ଏଇ। ଦେ, ଦେ, ମାମାକେ ଦେ, ମାମାକେ ଦେ, ଦେ। ଇଆଡ଼େ ଦେଖ ରେ। ଏ ଦୀପା, ଦୀପା ନିକେ ନେଇ ଦେମି, ଆ, ଦୀପା ହେଦେ ଡାକୁଛନ୍। ଏ ଦୀପା ଡାକୁଛେ ଆ। ଏ ଦେ, ମାମା। ଆ, ଦୀପା ଡାକୁଛେ, ନେଇ ଦେମି ଆ। ମାମା। ମା ଯିବୁ? ଆ, ଆ, ନେଇ ଦେମି ଆ। ଆ, ଅନୁମାନ ନେଇ ଦେମି ଆ। ତୁଇ ଏକଲା ଯିବୁ? ଦାଦୁ କି ଦେ। ଅନୁମା, ଅନୁମା ନେଇ ଯାଉ। ଅନୁମା ନେଇ ଯାଉ। ହାଏ କରିଦେ, ହାଏ କରିଦେ। ଟାଟା କରିଦେ, ଟାଟା କରିଦେ। ସିଟି ମାରୁଛି ଯେ ଦେଖୁଛି। ଏ, ଟାଟା କରିଦେ। ଟାଟା। ଟାଟା। ଆ, ନେଇ ଦେମି ସିନେ, ଅନୁମା। ଟାଟା, ଟାଟା। ଦୀପା, ଦୀପା ଡାକୁଛେ, ଦାଦୁ ଆଇଲେ ନ। ଯିବୁ? ଦାଦୁ କାହିଁ ଗଲେ ଗା? କାନା ଟିକେ ପଇସା କୁଡ଼ୁ କୁଡ଼ୁ କରୁଛି। ବାଦାମ ଟେ ଦଉଛେ କେଁ ସେ। ଏଇଟା ମାଖନ୍ ଶାଗ୍ ରାନ୍ଧବାର୍ ଲାଗି ସୁରଷୋ, ଲେସୁନ୍ ଆର୍ ମିର୍ଚା ଫୁଟେଇ ଦେଲିନ, ହେଇଗଲାନ। ସେ ଶାଗ୍କେ ଲଗେଇଦେମା, ମାଖନ୍ ଶାଗ୍କେ। ଆଉ ଏଥିରେ ନି କେଁ ମାଖନ୍ ତ ସିଝା ହେଇଛେ। ତ କଅଁଲି ମାଖନ୍ ଶାଗ୍ ରାନ୍ଧମା ଆଜି। ଏଟା କଅଁଲିଟା ରାନ୍ଧଲେ ନି ପୁରା ଚୁଟଚୁଟା ହେଇଯାଏସି। ତ ଶାଗ୍ ଚୁଟଚୁଟା ହେଇଗଲାନ, ମାଖନ୍ ଲଗେଇଦେମା। ଆଉ ଯେ ନୁନ୍ ଲାଗ୍ବାର୍ ଏତେ ଦେଇଦେମି। ତ ଦେଖୁନ୍, ସର୍ ଆଉ ଯେ ଗୁରସ୍ ନି ଏଇଟା ଲଗେଇଦେମା। ଆଉ ମାଖନ୍। ମାଖନ୍ ଶାଗ୍‌ରେ ନିକେ ଚିନି ଟିକେ ବି ଦେସନ୍, ତ ଚିନି ଟିକେ ବି ଦେଇଦେମା। ଆର୍ ପାଚଲା ମାଖନ୍ ଦେଲେ ତ ନିକେ ଦିଆ ନି ପଡ଼େ, ସେଟା ମିଠା ଅଂଶ ତାର୍ ଲାଗ୍ସି। ଆର୍ ଯଦି କଞ୍ଚି ମାଖନ୍ ଦେବେ ବୋଇଲେ ନିକେ ଚିନି ଟିକେ ଦେଇଦେବେ। ତ ଏଇଟା ଶୁଖବାର୍ ତକ୍ ରାନ୍ଧିଦେମା। ଗୁରସ୍‌ରେ ସବୁ ସିଝିଯିବା, ଯେହେତୁ ଆମର୍ କଅଁଲି ଶାଗ୍‌କେ ନି ଆଉ ଯେ ମାଖନ୍ ଶାଗ୍‌କେ ପୁରା ଖଡି ଦେଇଛେଁ ବୋଇଲେ ତାର୍ ପାଏନ୍ ଶୁଖିଯାଇଛେ, ଏଟା ଗୁରସ୍‌ରେ ପୁରା ସିଝିଯିବା। ତ ଇଟା ଆମିଲ୍ ବସେଇ ଦେଇଛେଁ। ଆମିଲ୍ ବୋଇଲେ ପାଏନ୍ ଫୁଟି ଗଲା ପରେ ଏଟା ପରିବା ଲଗେଇ ଦେଇଛେଁ। ଆଉ ଯେ ଏଥିରେ ଦେମା ହଲ୍ଦି ଆର୍ ନୁନ୍। ଏଟା ବହୁତ ଦିନ ହେଲାନ ଆମେ ରାନ୍ଧୁଛୁଁ, ନି ରାନ୍ଧିତେ। ତ ଏଇଟା ହେତେ କର, ଜହ ନି କର, ମୁଖ ପତଲା। ତ ନୁନ୍ ଦେଇଦେଲୁନ୍ ଲାଗଲା ହେତେ। ବୋଇଲେ ଏଇଟା ସିଝବା, ଏଥିରେ ପଛେ ମହି ଦେମୁ, ମହି ଆମେ ରାନ୍ଧମୁ। ଆଉ ଟିକେ ହଲ୍ଦି ଦେଇଦେମି। ଆଉ ଏଥିରେ ନିକେ ଆମ୍ବୁଲ୍ ଏଇଟା ସାମ୍ବରରେ ଦେଇଥିଲି ବୋଇଲେ ନିକେ ସେଟାକେ ଦେଇଦେମି ଏଥିରେ, ଆର୍ ଅଲଗା ଆମ୍ବୁଲ୍ ନାଇଁ ଦିଏ। ବୋଇଲେ ଏଇଟା କଡି ଦେଇଛେଁ ମାଖନ୍, ବାଇଗନ୍, ପାତଲଘଣ୍ଟା, ଆଉ ଯେ ଏଇଟା ଭେଣି ଭାଜି ଦେଇଥିଲି, କମ୍ ନ ଭେଣି ବି ଦେମି। ତ ଏଇଟା ସିଝବା ଆଉ ଟିକେ। ଏଇଟା ମହି ଆଉ ଯେ ବେସନ କରି ଗୁଲି ଦେଲିନ, ଆଉ ଏଇଟା ଯେ ଫୁଟଲାନ, ସିଝି ଗଲାନ ବି ପରିବା ସବୁ, ମାଖନ୍, ବାଇଗନ୍, ପାତଲଘଣ୍ଟା, ଭେଣି ବି ସିଝି ଗଲାନ, ଏଥିରେ ପକେଇ ଦେଇଛେଁ। ଆର୍ କଡି ତ ଏନ୍ତା ହି ଗୁଟା ଗୁଟା ରହିସି, ଟିକେ ତାର୍ ଫ୍ଲେଭର ଆଏବା ବୋଲି କରି ଦିଆ ହେସି। ଆଉ ମହିକେ ଲଗେଇଦେମା। ଗୋଲ ମିର୍ଚା ଗୁଣ୍ଡ ଟିକେ ବି ଦେଇ ଦେଇଛେଁ ଏଥିରେ। ଆର୍ ବହୁତ ଦିନୁ ଯେନ୍ ଜିନିଷ୍ ରାନ୍ଧବେ ବୋଇଲେ ନି, ତାର୍ ଖାବାକେ ବି ମଜା ଲାଗ୍ସି। ତ ଏଇଟା ଫୁଟବାକେ ତେତକେ ଛାଡ଼ିଦେମା ଆର୍ କରଝନା ଦେଇଦେମା। ତାର୍ ବାସ୍ନା ତ ବହୁତ ବଢ଼ିଆ ହେଇଛେ। ଯେହେତୁ ଆମର୍ କାଜଲ ଘରର୍ ମହି ନିକେ ବହୁତ ବଢ଼ିଆ ଲାଗ୍ସି। ଆମେ ଯେବେ ମୁଁ କାଜଲ ଘରର୍ ମହି ଆନଲେ ନିକେ, ତେବେ ଆମେ ରାନ୍ଧସି, ନି ହେଲେ ନି ରାନ୍ଧେ ଅଲଗା ଥି। ଦହି ହେଲେ ଯେ ରାନ୍ଧସି, ନି ହେଲେ ନି ରାନ୍ଧେ। ତ ଏଇଟା ତେଲ୍ ଗରମ କରିଦେଇଛେଁ, ଆଉ ତେଲ୍ ବି ଗରମ ହେଇଗଲାନ। ଲେସୁନ୍ ଦେଇଦେମି, ଆଉ ଯେ ସୁରଷୋ ଆର୍ ମିର୍ଚା ଦେଇଦେମି। ଲେସୁନ୍ କଡ଼କଡ଼ା ହେଇଗଲାନ, ଆର୍ ମୂଲା ଶାଗ୍‌କେ ଲଗେଇଦେମି। ଆଉ ଏଟା ପୁରା କୁଚୁଚା ହେବାର୍ ତକ୍ ପୁରା ଏଥିରେ ଏକା ଏନ୍ତା କରି ଖଡିମି କାଲି। କଅଁଲି ଶାଗ୍ ମାନେ ଇହାଦେ ଗଜା ଶାଗ୍ ମାନେ ତ ବିକି ଆନୁଛନ୍। ଏ ଦେଖୁନ୍, ପୁରା ଲଟକି ଗଲା, ଟିକେ ନ ହେଇଗଲା। ତ ନୁନ୍ ଟିକେ ନ ଦେମା, ଯେହେତୁ ଏଇଟା ପୁରା ସନ୍ତରି ଯିବା ଆଉ ଟିକେ କମ୍ ହେଇଯିବା ବୋଲେ ନୁନ୍ ସେ ଅନୁସାରେ ଶାଗେ ଦେମା। ଶାଗେ ଟିକେ କମ୍ ନୁନ୍ ଖାଏସି। ତ ଇହାଦେ ଏଥିରେ ନି ବାଇଗନ୍, ପାତଲଘଣ୍ଟା, ମାଖନ୍ ସିଝିଲା ଅଛି। ଆଉ ଯେଟା ମୁଗଫୁଲି ବାଟଲାଟା ବି ଦେଇଦେମି। ତ କଞ୍ଚା ମୁଗଫୁଲି ନି ଥାଇ, ଏଇଟା ଭଜା ମୁଗଫୁଲିକେ ନାନୀ ଏଇଟା ବାଟି ଦେଇଛେ। କଞ୍ଚା ମୁଗଫୁଲି ଦେଲେ ତାର୍ ଟେଷ୍ଟ ଅଲଗା ଲାଗ୍ସି। ଏଇଟା ବି ଗୁଟେ, ଏଥିର୍ ଟେଷ୍ଟ ବି ଅଲଗା ଆଏସି। ତ ଏଇଟା ଆମର୍ ବି ଶାଗ୍ ଏଇଟା ସିଝିବା, ହେଇଯିବା ପୁରା ସୁଜୁ। ତ ଏଇଟା ମସଲା କଷିଦେଲିନ, ପାତଲଘଣ୍ଟା ଟିକେ ନ ଦେଇଛେଁ ଛୋଟ୍ଟା ଗୁଟେ। ଆଉ ଛତି ରାନ୍ଧମା, ଆମର୍ ବାରିଥି ଏଇଟା ଛତି ଚାର୍ ପାଞ୍ଚଟା ଫୁଟିଥିଲା, ବୋଇଲେ ଆଜି ପୁରା ମାଂସ ବାଗିର୍ କରି ରାନ୍ଧିଦେମି ହେନ୍ତା ବୋଇଲେ। ଆର୍ ପହେଲା ଫୁଟିଥିଲେ ନି, ସେଟା ବହୁତ ଟେଷ୍ଟି ଲାଗ୍ସି। ଡେଲି ତ ନି ଆର୍ ଖାଏସୁଁ ଫୁଟଲେ, ବାକି ଏଇଟା ପହେଲା ଆଜି ଫୁଟିଛେ। ତ ଏଇଟା ମସଲା କଷି ହେଇଯାଇଥିଲାନ, ଆଉ ଯେ ଏଇଟା ଦେଇଦେଲିନ ଛତି, ଛତିକେ ଟିକେ ଦେଇଦେମି ଆର୍ ନୁନ୍ ଟିକେ ଦେଇଦେମି। ଏଥିରେ ପୁରା ପାଏନ୍ ବାହାରି ଯିବା। ସବୁ ନାଇଁ। ତ ଆମର୍ ରନ୍ଧା ସରିଗଲାନ। କୁନ୍ଦ୍ରୁ ଆଉ ଆଲୁକେ ଭାଜି ଦେଇଛେଁ, ଚିପ୍ସ କରି, ହେ ସାଧା ଭଜା। ଆଉ ଏଇଟା ହେଇଛେ ଆମିଲ୍, ଆଉ ଯେ ଶାଗ୍, ମୂଲା ଶାଗ୍, ଆଉ ଏଇଟା ଯେ ମାଖନ୍ ଶାଗ୍। ଆଉ ଏଇଟା ହଉଛେ ଆଜି ଛତି ପହିଲା କରି ଫୁଟିଥିଲା, ତ ଛତି ମାଂସ ବାଗିର୍ କରି ରାନ୍ଧିଛେ। ତ ରନ୍ଧା ବଢ଼ା ସରିଗଲାନ ଇହାଦେ।